ଦର୍ଶକ ବନ୍ଧୁ ନମସ୍କାର, ଫେର୍ ଗୁଟେ ନୂଆ ଭିଡିଓରେ ଆପଣମାନକୁ ସ୍ୱାଗତ। ଆଜିର ଭିଡିଓ କେତେ ନା କେତେ ଇମ୍ପୋର୍ଟାଣ୍ଟ, କାଁ କରି ବୋଇଲେ ଇ ଭିଡିଓରେ ଆମେ ଏନ୍ତା ଗୁଟେ ଟ୍ରିକ୍ଟେ ଆପଣକୁ ବତାବାର୍ ଲାଗି ଯାଉଛୁଁ, ଯେନ୍ଟା କି ଆପ୍ଲାଏ କରିକରି ଚାଷ୍‌ର ଖର୍ଚ୍ଚାକେ ଆପଣ କମ୍ କରିପାରବେ, ଆପଣ ଜିରୋ ବଜେଟ୍ ଚାଷ୍ କେନ୍ତା କରିପାରବେ। ଦେଖୁନ୍, ଚାଷ୍‌ର ଯଦି ବିଭିନ୍ନ ଜିନିଷ୍ ମାନକେ ଆମେ ଦେଖମା, ୱାଟର ମ୍ୟାନେଜମେଣ୍ଟ ହେଲା, ଚାଷ୍‌ର ମ୍ୟାନେଜମେଣ୍ଟ ହେଲା, ଆର୍ଥ ମ୍ୟାନେଜମେଣ୍ଟ ହେଲା, ଇ ସବୁ ତ କିଛି ନା କିଛି। ତାର୍ ବାହାରେ ତିନିଟା ଜିନିଷ୍ ହଉଛେ କେତେ ନା କେତେ ଇମ୍ପୋର୍ଟାଣ୍ଟ। ଗୁଟେ ହେଲା ଦେଖୁନ୍ ଫର୍ଟିଲାଇଜର, ଆର୍ ଗୁଟେ ହେଲା ଯେନ୍ଟା କି ଆମର୍ ହେଲା ଭିଟାମିନ୍, ଆଉ ଗୁଟେ ହେଲା ଆମର୍ ଯେନ୍ଟା କି ଇନସେକ୍ଟିସାଇଡ୍। ଇ ତିନି ଭିତରୁ ଆପଣ ଯୁଡ଼େକେ ତ ବଢ଼ିଆ ହିସାବରେ ମ୍ୟାନେଜମେଣ୍ଟ କରିପାରବେ, ବାକି ବେଶୀ ଖର୍ଚ୍ଚାନ୍ତ ଯେନ୍ଟା ହଉଛେ ସେଟା ହଉଛେ ଇନସେକ୍ଟିସାଇଡ୍। ଇଟା ଆପଣ ଘିନବାରେ କେତେ ନା କେତେ ଅଧିକା ଖର୍ଚ୍ଚା ହେଇଯାଇଥିସି। ସେ ଖର୍ଚ୍ଚାକେ ଆମେ କେନ୍ତା କରି ଆମେ କମ୍ କରିପାରମା, ପୁରା ଜିରୋ ବଜେଟ୍, କମ୍ ବଜେଟ୍‌ରେ ଆମେ ଚାଷ୍‌କେ କେନ୍ତା କରି ମେଣ୍ଟେନ୍ କରିପାରମା। ଦେଖୁନ୍, ଆପଣ ଖତ୍ ଖାର୍ କଲେ, ପାଣିର ବ୍ୟବସ୍ଥା ବଢ଼ିଆ ଅଛେ ବୋଇଲେ ସେ ଜାଗାରେ ଯଦି ଆମେ କୀଟନାଶକ ଔଷଧ ଘିନବାରେ ଅଧିକ ଖର୍ଚ୍ଚା, ଇଟାକେ ଆମେ କେନ୍ତା କରି କରିପାରମା? ସେ ହିସାବରେ ଯଦି ଆମେ ଦେଖମା ବୋଇଲେ ଆପଣ ଗୁଟେ ଥିମ୍‌କେ ଆପଣକୁ ବୁଝବାକେ ପଡ଼ବା। ଦେଖୁନ୍, ସବୁ ସମିଆକେ କୁହାଯାଏସି ଯେ ଦୀର୍ଘାୟୁ ହେବ, ଡାକ୍ତରକେ କେନ୍ସି ପଇସା ପତର କେବେ ଦେବାକେ ନାଇଁ ପଡ଼େ ବୋଇଲେ ଆପଣକୁ ଚାରିଟା ଜିନିଷ୍ ଫଲୋ କରବାକେ ପଡ଼ିଥିସି। ଦେଖୁନ୍, ପ୍ରାତଃ ଜାଗରଣ, ଆସନ ପ୍ରାଣାୟାମ, ପର୍ଯ୍ୟାପ୍ତ ପାଣି ଆଉ ସନ୍ତୁଳିତ ଭୋଜନ, ଇ ଚାରି ଜିନିଷ୍‌କେ ଯଦି ଆପଣ କରିପାରୁଛନ୍ ବୋଇଲେ ଆପଣ କେବେ ଡାକ୍ତରକେ ପଇସା ବୁଝାବାକେ ନାଇଁ ପଡ଼େ। ବୋଇଲେ ଇ ଭିତରେ ଗୁଟେ ଟାଇମ୍ ଲାଇନ୍‌ରେ ଦେଖୁନ୍, ଉପରେ ଯେନ୍ ଆମର୍ ଯେନ୍ ଦୁଇ ତିନିଟା କଥାକେ ତ ଆମେ ମାନିଯିମା, ବାକି ସନ୍ତୁଳିତ ଭୋଜନଟା, ଭୋଜନକେ ଆମେ ଯଦି ସନ୍ତୁଳିତ କରବାର୍ ଲାଗି ସବୁବେଲେ ଯଦି ଡାକ୍ତରର ପାଖକେ ଯିବେ ବୋଇଲେ ଡାକ୍ତର ବଲବା ଯେ ଆପଣ ବାହାରର ଖାଦ୍ୟ ଖାଉଛନ୍ କି ଘରର ଖାଦ୍ୟ ଖାଉଛନ୍? କାଁ କରି ବୋଇଲେ ଯିଏ ଖାଦ୍ୟ ପ୍ରସ୍ତୁତ କରିକରି ଆପଣକୁ ଦଉଛେ, ସେ ଆପଣଙ୍କର ସ୍ୱାସ୍ଥ୍ୟର ଚିନ୍ତା ନାଇଁ କରବା, ସେ କେନ୍ତା କରି ଦୁଇ ପଇସା ପାଏ ବୋଲିକରି ଇଟା ସେ ଭାବନା କରୁଛେ। ସେଥିର୍ ଲାଗି ଦେଖବେ, ଅନେକ ସମୟରେ ବିଷାକ୍ତ ମଦ ପିଇକରି ଅନେକ ଲୋକମାନେ ନିଜର ଜୀବନ ହରେଇଥିସନ୍। ସେ ହିସାବରେ ବହୁତକେ କଥା ଇତାର ଉପରେ ରହିଛେ, କିନ୍ତୁ ଇ ଥିଓରିଟା ସମାନ ଆମର ଇ ଚାଷ୍‌ର ଭିତରେ ବି ଅଛେ। ଆମର ଦେଖୁନ୍, ଇ ଚାଷ୍‌ର ଭିତରେ ଯଦି ଆମେ ଗୁଟେ ଟାଇମ୍ ଲାଇନ୍ ବାହାର କର୍ମା, ସେ ଟାଇମ୍ ଲାଇନ୍ ଭିତରେ ଯଦି ଆମେ ଗୁଟେ ଦୁଇଟା ଟ୍ରିକ୍ ଆପଣ ଆପ୍ଲାଏ କରିପାରବେ, ଆପଣକୁ କେବେ ଖର୍ଚ୍ଚାନ୍ତ ହେବାକେ ନାଇଁ ପଡ଼େ। କାଣା କାଣା ସେ ଟ୍ରିକ୍? ଦେଖୁନ୍, ପହଲା ତ ଆମେ ଆପଣକୁ କହିଲୁ ଫର୍ଟିଲାଇଜର ମ୍ୟାନେଜମେଣ୍ଟ, ତାପରେ ଭିଟାମିନ୍, ତାପରେ ହେଲା ଇନସେକ୍ଟିସାଇଡ୍। ଇନସେକ୍ଟିସାଇଡ୍‌ର ଖର୍ଚ୍ଚାକେ କମ୍ କରବାର୍ ଲାଗି ଆପଣ ଜିରୋ ବଜେଟ୍‌ରେ କେନ୍ତା କରି କରିପାରବେ, ସେଥିର୍ ଗୁଟେ ବହୁତ ବଢ଼ିଆ ଟ୍ରିକ୍। କାଣା ସେ ଟ୍ରିକ୍, ଭିଡିଓରେ ଆମେ ଦେଖୁନ୍, ଆପଣକୁ ଆମେ ଡିଟେଲ୍ ବୁଝାଉଛୁ। ଇଟାକେ ଆପଣ ଟ୍ରାଏ କରିପାରବେ। ଆପଣ ଯେକୌଣସି ଫସଲରେ ବି ଆରାମସେ କରିପାରିକି ବହୁତ ଖର୍ଚ୍ଚକେ ଆପଣ ପୁରା କମ୍ କରିପାରବେ। କାରଣ ଦେଖୁନ୍, ଆପଣ ତାନ୍ତ୍ରିକ ମାନେ କର୍ମରେ ବେଶୀ କରି ଅମାବାସ୍ୟା, ପୂର୍ଣ୍ଣିମା, ସଂକ୍ରାନ୍ତିର ବ୍ୟବହାର ହେଇଥିସି। ଦେଖୁନ୍, ଆମର୍ ଚାଷ୍‌ର ଟାଇମ୍ ଲାଇନ୍‌ରେ ବି ଇ ଜିନିଷ୍‌କେ ଆମକେ ଆପ୍ଲାଏ କରବାର୍ ଅଛେ। ଆପଣ କାଣା କରବେ ଦେଖୁନ୍, ପ୍ରତି ଅମାବାସ୍ୟା ଆର୍ ପୂର୍ଣ୍ଣିମା 15-15 ଡିଷ୍ଟାନ୍ସରେ ଆପଣ କିଛି ନାଇଁ, ସିମ୍ପଲ୍ କେନ୍ସି ବି ଉଷୋ ଆପଣ ଜମିରେ ଆପ୍ଲାଏ କରବେ। କାଁ କରି ବୋଇଲେ ଦେଖୁନ୍, ଶତ୍ରୁକେ ମାରଣ, ଉଚ୍ଚାଟନ, ବଶୀକରଣ, ସମ୍ମୋହନ କରବାର୍ ଲାଗି ଅମାବାସ୍ୟା ପୂର୍ଣ୍ଣିମାର ସାହାଯ୍ୟ ନିଆ ହେଇଥିସି। ସେ ଦିନେ ପ୍ରକୃତି ଉପରେ ତାର୍ କିଛି ତାମାନେ ଜୀବଜନ୍ତୁ ସମସ୍ତଙ୍କର ଉପରେ ପଡ଼ିଥିସି। ସେଥିର୍ ଲାଗି ସେ ସମୟରେ ଆମେ ଯଦି ଟିକେ ବି ବିଷ ଆପ୍ଲାଏ କର୍ମା ଜମିରେ, ଯେତ୍କି ଆମର୍ ଦୁଷ୍ଟ ଶକ୍ତି ଅଛନ୍, ସବେ ପୁରା ଆରାମସେ ଦମନ ହେଇପାରବେ। ବହୁତ ଚାଷୀ ଇଟା କରିଛନ୍ ଆର୍ କେତେ ନା କେତେ ବହୁତ ବଢ଼ିଆ ଇଟା ହେଇପାରିଥିସି। ସେଥିର୍ ଲାଗି ଦେଖୁନ୍, ଆପଣ ପ୍ରତି 15 ଦିନରେ ଥରେ ଥରେ ଆପଣ ମ୍ୟାନେଜମେଣ୍ଟ କରିତେ ଯିବେ। ଥରେ ଅମାବାସ୍ୟାରେ କରବେ, ଥରେ ପୂର୍ଣ୍ଣିମା କରବେ, କିନ୍ତୁ ଏଇ ଟାଇମ୍ ଲାଇନ୍‌ରେ ସବୁବେଲେ କରବେ ପ୍ରତି 15 ଦିନେ। କାଁ କରି ବୋଇଲେ ଦେଖୁନ୍, ଡାକ୍ତରର ପାଖକେ ଆପଣଙ୍କୁ ଜର୍ ହେବାର ଯେତେବେଲେ ଯିବେ, ସିଧା ସେ ଏଲୋପାଥିକରେ ଟ୍ରିଟମେଣ୍ଟ କରବେ। କିନ୍ତୁ ଯେନ୍ ଲୋକମାନେ ପ୍ରତିଦିନ ତୁଳସୀ ପତର ମହୁ ଖାଉଥିବେ, ତାହାକୁ କେବେ ଜର୍ ନାଇଁ ହୁଏ। ଆର୍ ଆପଣ ଜର୍ ହେଲା ଆର୍ ଖାଇବାର ଆରମ୍ଭ କଲେ ନାଇଁ ହୁଏ। ସେ ହିସାବରେ ଦେଖମା ବୋଇଲେ ଆପଣ ପ୍ରତି 15 ଦିନେ ଥରେ ଆପଣ କିଛି ନାଇଁ, ସିମ୍ପଲ୍ ଗୁଟେ ଉଷୋ ଆମେ କହୁଛୁ, ଯେନ୍ଟା କି ଯେନ୍ସି ବି ଉଷୋ ବି ପ୍ରୟୋଗ କରୁଛନ୍, ଇ ଦିନେ ହିଁ କରବେ, କେତେ ନା କେତେ ଇଫେକ୍ଟିଭ ହେବା, ବହୁତ ବଢ଼ିଆ କାମ ଦେବା। ତାର ବାହାରେ ଦେଖୁନ୍, ଲିମ୍ ତେଲ୍। ଲିମ୍ ତେଲ୍ ଇଟା ଆପଣ ଘରେ ବି ପ୍ରସ୍ତୁତ କରିପାରବେ। ଲିମ୍ ତେଲ୍ କେନ୍ତା କରି ପ୍ରସ୍ତୁତ କରାଯାଏସି, ଆମର ଭିଡିଓ ଅଛେ, ଏଇ ଭିଡିଓର ଲାଷ୍ଟରେ ବି ଆସବା, ସେଟାକେ ବି ଆପଣ ଦେଖିପାରବେ। ଦେଖୁନ୍, ଲିମ୍ ତେଲ୍‌କେ ଆପଣ ପ୍ରତି 15 ଦିନେ ପୁରା ଇଟା ପାନିରେ ମିଶେଇକିରି ଥରେ ଥରେ ସ୍ପ୍ରେ କରବେ। ଇଟା ଖାଲି ଧାନ୍ ବୋଲି ନୁହେଁ ଦର୍ଶକ ବନ୍ଧୁ, ଯେକୌଣସି ଫସଲରେ ବି ଇଟାକେ ଆପଣ ଆପ୍ଲାଏ କରିପାରବେ। ଆର୍ ପୁରା ଦେଖୁନ୍, ଆପଣଙ୍କୁ କେଭେ ରୋଗ, କେନ୍ସି ପୋକ୍ ଲାଗି ନାଇଁ ପାରେ। ଇଟା ହଉଛେ କେତେ ନା କେତେ ମାନେ ଜିରୋ ବଜେଟ୍ କରେ, ମାନେ ଜିରୋ ବଜେଟ୍‌ରେ ଆପଣ ପୁରା ଧାନ୍‌କେ ସୁରକ୍ଷିତ କରିପାରବେ। ଇଟାକେ ଯଦି ଆପଣ ଆରମ୍ଭ କରୁଛନ୍, ପୁରା ତାର୍ ଟାଇମ୍ ଲାଇନ୍‌କେ ପ୍ରତି 15 ଦିନେ ଥରେ ଲେଖାନ୍ କରତେଲ୍ ଯାଉନ୍, ନିହାତି ଖର୍ଚ୍ଚାରୁ ଆପଣ ବଞ୍ଚିଯିବେ। ଇ ଟ୍ରିକ୍‌କେ ଅନେକ ଚାଷୀ ଭାଇମାନେ ବି କରିଛନ୍, ଆର୍ ଇଟା ବି ଆପଣ କରିପାରବେ। ପହଲା କିଛି ନାଇଁ ହେଲେ ଯେନ୍ସି ବି ଆପଣଙ୍କର ଫସଲରେ ଆପଣ ଇଟାକେ ଟେଷ୍ଟ କରିପାରବେ। ବିନା ପଇସା, କମ୍ ପଇସା ଖର୍ଚ୍ଚାରେ ଆମେ ନିଜର ଫସଲକେ ଆମେ ସୁରକ୍ଷିତ କରିପାରମା। ନିହାତି ହିସାବରେ ଇ ଟ୍ରିକ୍କେ ଆପଣ ଆପ୍ଲାଏ କରିକିରି କାଣା ରିଜଲ୍ଟ ଆସୁଛେ ଆମକେ ଜଣାବେ ବୋଲିକିରି ଆମର ଆଶା। ଫେର୍ କିଛି ନୂଆ କଥା ନେଇକିରି କୁରୁଫୁଲ ଟିଭିରେ ଆଗକେ ହାଜର ହେମୁ ଦର୍ଶକ ବନ୍ଧୁ। ନମସ୍କାର।